ବାପା। ବାପା ଗୋ। କାଁ ବାପା ବାପା କରୁଛୁ ରେ? ବୋଲେ କାଣା, ମାମୁଁ କହେମି କାଁ? ତୋର ବଜାମି ଯେ। ବୋଲେ ବାପା କହେଲେ ଖରାପ ହବ ବୋଲେ ମୁଇଁ କାଣା ବୁଲି ବୁଲି କାହାକେ ବାପା କହେମି? ଆରେ। ହାଁ? ପାଠ ସାଠ କେନ୍ତା ପଢୁଛୁ ରେ? ପାଠ ତ ବାପା ଏକ ନମ୍ବର ପଢୁଛେଁ। ମୋର୍ ତ ଲେଖା ପଢା ଦେଖିଦେଲେ ଲୋକମାନେ କହୁଛନ୍ ତୋର ହ୍ୟାଣ୍ଡ ରାଇଟିଂ ଏନ୍ତା ହଉଛେ ନା, କିଛି ଚିହ୍ନି ନାଇଁ ପାରବା, ଡାକ୍ତର ହେବୁ ବୋଲୁଛନ୍। ବୁଆ ଗୋ, ମୋର ଡାକ୍ତର ହେବୁ। ହଁ। ମ୍ୟାଲେରିଆ କେନ୍ତା ହେସି ରେ ବାବୁ? ମ୍ୟାଲେରିଆ ମାଉସୀ ମାନେ ଚାବଲେ। ମଶା ଚାବଲେ। ହଁ। ହଁ। ଆର୍ ଗୁଟେ ପ୍ରଶ୍ନଟେ ପଚାରୁଛେଁ, ତାର ଉତ୍ତର ଦେ ତ। ହଁ, ପଚରା, ଉତ୍ତର କାଣା, ଦକ୍ଷିଣ ବି କହେମି। ଧର, ତୋର୍ ନେ ପାଞ୍ଚଟା ଆମ୍ ଅଛେ। ମୋର୍ ନ ପାଞ୍ଚଟା ଆମ୍ ଅଛେ। କା ଇ ସମାରୁ ଘରର ବାରାଡ଼ର କି? ଆମର୍ ଘରଟା। ଆଚ୍ଛା, ଆମର୍ ଘର। ହେଲା। ହଁ। ଦୁଇଟା କୁହିଗଲା। ହଁ। କେତେଟା ରହବା? ଗୁଟେ ନିତା। ଗୁଟେ କେନ୍ତା ନିଥିତା? କିବା ଦୁଇଟା କୁହିଲା ନ, ଆର୍ ମୁଇଁ ଦେଖୁଥିମି କାଁ ହେଟା, ମୁଇଁ ନା ଖାଇଦିଏଁ ହେଟା। ଗବା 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 ଖାଇଦେ।